ବିଜୁ ବାବୁଙ୍କର ନିଧନ ପରେ ବଡ଼ା ଔଷଧ ହେଇକରି ଓଡ଼ିଶାବାସୀ ଯେତେବେଲକେ ନବୀନ ପଟ୍ଟନାୟକକେ ଓଡ଼ିଶାକେ ଆନଲେ, ସମସ୍ତଙ୍କର ଗୁଟେ କେତନି କେତେ ଆଶା ଆର୍ କେତନି କେତେ ସ୍ୱପ୍ନ ଥିଲା ଯେ ଗୁଟେ ଭଲ୍ ଶାସନଟେ ଆମକୁ ଦେଇକରି ଓଡ଼ିଆମାନକୁ ଅତି ସୁନ୍ଦର ହିସାବେ ଚଲାବେ ବୋଲିକରି। ଆଜ୍ 25 ବରଷ ବିତିଗଲା ପରେ ନା କହି ପାରଲେ ଓଡ଼ିଆ, ନା ଲେଖି ପାରଲେ ଓଡ଼ିଆ, ନା ଓଡ଼ିଆମାନଙ୍କର ଭାବାବେଗକେ ବୁଝି ପାରିଛନ୍ ନବୀନ ପଟ୍ଟନାୟକ। ତାର ସାଙ୍ଗେ ସାଙ୍ଗେ ତାମିଲନାଡୁନୁ ଗୁଟେ ଲୋକକେ ଡାକିକରି, ତାମିଲନାଡୁନୁ ଗୁଟେ ଲୋକକେ ଡାକିକରି ଓଡ଼ିଆମାନଙ୍କର ଭାବନା ସାଙ୍ଗେ ଯେନ୍ ପ୍ରକାରର ଖେଲଟେ ଖେଲିଛନ୍, ଓଡ଼ିଆମାନଙ୍କର, ଆମର ଓଡ଼ିଶାର ଭାଇ ବହେନମାନଙ୍କର, ନବଯୁବକ ଭାଇ ବହେନମାନଙ୍କର ସାଙ୍ଗେ ଯେନ୍ ପ୍ରକାରର ରାଜନୀତିଟେ ଆଚରଣ କରୁଛନ୍, ଇଟା ରାଜନୀତିର ପରିଭାଷା ଏ କେଁ? ଯେ ଗୁଟେ ଅଣ ଓଡ଼ିଆ ଲୋକକେ ଆମେ ଆଜକା 25 ବରଷ ହେଲାନ ଶାସନ ଗାଦିରେ ବସେଇଛୁଁ, ଆର୍ ଆମେ ଯେନ୍ ପ୍ରକାର ଶାସନଟେ ପାଉଛୁଁ, ଇ 25 ବର୍ଷର ନିରବଚ୍ଛିନ୍ନ ସ୍ଥିର ସରକାରନୁ ସମସ୍ତେ ଅତିଷ୍ଠ ହେଇଗଲେନ ଆଜ୍ଞା। ଘର ଘର ଗାଁ ଗାଁ ବୁଲୁଛୁଁ, ସମକିରର ମନୋଭାବକେ ଆମେ ବୁଝି ପାରୁଛୁଁ ଯେ ଇ ତାକୁ କେନ୍ତା କରି ବିଦାୟ ଦେମା, ଇଟା ସମସ୍ତଙ୍କର ମନ ଭିତରେ ଗୁଟେ ଭାବନାଟେ ଜାଗୃତ ହେଲାନ। ଜୁହାର, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେକେ ପୁଣି ଥରେ ଆପଣମାନକୁ ସ୍ୱାଗତ ଜଣାଉଛେଁ। ଆମର ଆଜକା ସ୍ଥାନୀୟ ଅଞ୍ଚଳର କେତେଟା କଥା ଆପଣମାନଙ୍କର ସାମନାରେ ଥୁଇବାର ଅଛେ ଆଜ୍ଞା, ଯେନ୍ଟା କି ନିରାଟ ସତ୍ୟ କଥା ଏ। ଯେ ପ୍ରାୟ ପ୍ରାୟ ଆପଣମାନେ ଫେସବୁକରେ ଦେଖୁଥିବେ, ବିଭିନ୍ନ ପ୍ରକାର ସାମାଜିକ ଗଣମାଧ୍ୟମରେ ଦେଖୁଥିବେ ଯେ ଆମର ଭଟଲି ନିର୍ବାଚନ ମଣ୍ଡଳୀରେ ଯେନ୍ ବିଜୁ ଜନତା ଦଲର ଜଣେ 15 ବର୍ଷର ବିଧାୟକ ଅଛନ୍, ପୂର୍ବତନ ମନ୍ତ୍ରୀ ବି ଥିଲେ, ସୁଶାନ୍ତ ଦାଦା, ତାକର ସମର୍ଥକମାନେ ଲିଖୁଛନ୍, "ସିଂ is king." ଆଜ୍ଞା, ମାନୁଛୁଁ ଆମେ, ଆପଣମାନଙ୍କର କଥା ସ୍ୱାଗତ କରୁଛୁଁ। ସିଂ ଯଦି ଜଣେ ରଜା ଆନ୍, ବାକି ଲୋକ କୁକୁର, କୁଲିଆ, ହୁଡ଼ାର, ଠେକୁଆ, ହାତୀ, ହରିଣ ବୋଲିକରି ଆପଣମାନେ ଥାପ କରୁଛନ୍। ସିଂ ଯଦି ରଜା ଆନ୍, ଯେନ୍ ଗରିବ ଦୁଃଖୀର ଭୋଟ ପାଇକରି ଆପଣା ରାଜଗାଦିରେ ବସିଛନ୍ ଆର୍ ରଜା ଶାସନ କରୁଛନ୍, ଜନତାକେ ପରେ ଆପଣମାନେ ଜନାର୍ଦ୍ଦନ ବୋଲୁଛନ୍ ଆଜ୍ଞା। ଯେନ୍ ଗରିବ ଦୁଃଖୀର ଭୋଟ ପାଇକରି ବିଧାନସଭାକେ ନିର୍ବାଚିତ ହେଇକରି ଯାଉଛନ୍, ଆମେ ରଜା ବୋଲିକରି କହୁଛନ୍, ଇଥୁ ଆପଣଙ୍କର ଗର୍ବଟା ସିଧାସଳଖ ବାହାରି ଯାଉଛେ। ଯେନ୍ ଭଟଲି ନିର୍ବାଚନ ମଣ୍ଡଳୀର ବିଜୁ ଜନତା ଦଲର ଜଣେ ସମାଜସେବୀ, ୟୁଥ ଆଇକନ ବୋଲିକରି ଯାହାକେ ଲୋକ ପରିଗଣିତ କରୁଛନ୍, ଆମେ ନାଁ ଧରବାରକେ ନାଇଁ ଚାହେବାର୍। ସେ ଆଜ୍ଞା ଦିନ ଥିଲା କହୁଥିଲେ, ବିଜୁ ଜନତା ଦଲରେ ଏତେଟେ ଲୋକ ହେଇଗଲେନ, ଆମକୁ ଆର୍ ଲୋକଙ୍କର ଆବଶ୍ୟକତା ହିଁ ନାଇଁ ପଡ଼େ। ଇହାଦେ କାଁ କରି ଆପଣମାନେ ଗାଁ ଗାଁ ବୁଲେରୋ ମାନେ ଲଗେଇ କରି ମିଶ୍ରଣ ପର୍ବ କରୁଛନ୍ ଆର୍ ଲୋକକୁ, ନିରୀହ ଜନତାକେ ପଇସାର ପ୍ରଲୋଭନ ଦେଖେଇ କରି ପାର୍ଟିରେ ସାମିଲ କରୁଛନ୍ ଆଜ୍ଞା। ଇଟା କେନ୍ ପ୍ରକାରର ରାଜନୀତି ହେ? ଯେତେବେଲକେ ଆପଣଙ୍କର ଆସନଟା ଟଲମଲାଲାନ, ହାରମୁ ବୋଲି ଜାନଲେନ, ସେ ସମୟାକେ ପବ୍ଲିକକେ ଠକବାର ମନୋବୃତ୍ତିଟେ ଇଟା ଚାଲିଛେ। ମୋର ଓଡ଼ିଶାର 4.5 କୋଟି ଜନସାଧାରଣ, ମତେ ଦେଖୁଥିବାର ମୋର ବଡ଼ ବଡ଼ଖା ମାନ୍ତା ଲୋକମାନେ, ମୋର ଶିକ୍ଷିତ ସମାଜର ଭାଇ ବହେନ ମାନେ, ଇହାଦେ ଯେତେବେଲକେ ରାଜନୀତିର ନିର୍ବାଚନଟା ପାଖେଇ ଆଇଲାନ, ଘଡ଼ିକେ ଘୁଡ଼ା ଛୁଟୁଛେ, ଇମାନେ କାଣା କରଛନ୍ ବିଜୁ ଜନତା ଦଲର ଲୋକେ? ମୁଇଁ ତ ଗୁଟେ ଜିନିଷ କହେମି ଆଜ୍ଞା, ନବୀନ ପଟ୍ଟନାୟକର ଆର୍ କାରୁକାର୍ଯ୍ୟ କିଛି ନାଇଁ ଚଲବାର୍, କୌଣସି ପ୍ରକାରର କଥା ସେ ନାଇଁ ବୁଝବାର୍। ଯେନ୍ ବି କଥା ବିଚାର କରୁଛନ୍, କେବଳ ଆର୍ କେବଳ ପାଣ୍ଡିଆନ ବାବୁ ହିଁ ବିଚାର କରୁଛନ୍। ସେ ଦୃଷ୍ଟିରୁ ମୁଇଁ ସବୁବେଲେ ଆପଣମାନକୁ କହେତେ ଲେଇଛେ, ଇଟା ବିଜୁ ଜନତା ଦଲ ଆର୍ ନୁହେଁ ସେ, ଇଟା ପାଣ୍ଡିଆନ ଜନତା ଦଲ ହେଇଗଲାନ। ତାମିଲନାଡୁରୁ ଗୁଟେ ଅଣ ଓଡ଼ିଆଟେ ଆସିକରି ଆମର ଓଡ଼ିଶାର ଭାଇ ବହେନ ମାନକୁ ଶାସନ କରୁଛେ, ଆମର ନେତା ମାନଙ୍କର ଟିକେଟ ଫଇସଲା କରୁଛେ ଗୁଟେ ଅଣ ଓଡ଼ିଆ ଲୋକଟେ। ଆମର ନେତା ମାନେ କେନୁ ଠିକା କରବେ, ଆମର ନେତା ମାନଙ୍କର କେନି ଟିକେଟ କଟବା, ଇ ବିଚାରଟେ କରୁଛେ ଗୁଟେ ଅଣ ଓଡ଼ିଆ ଲୋକଟେ। ତାମିଲ ଶାସନରେ ଓଡ଼ିଶା ଚାଲିଛେ ଇହାଦେ। କେତେ ଦିନ ଆର୍ ସହେମା? 25-25 ବର୍ଷର ଗୁଟେ ରାଜଗାଦିଟେ ଜଣେକେ ପ୍ରଦାନ କରି ସାରିଲାନ ଆମେ। କେନ୍ ପ୍ରକାର ଶାସନଟେ ଇମାନେ ଆମକୁ ଦେଇଛନ୍, ଆପଣମାନେ ଦେଖୁଥିବେ, ଆଜ୍ 25 ବରଷ ହେଲାନ ଦେଖୁଥିବେ। ମୋର ବିଜୁ ଜନତା ଦଲର ଭାଇ ବହେନ ମାନେ, ବିଜୁ ଜନତା ଦଲରେ ଯେନ୍ ମାନେ ଆଜ୍ 25 ବରଷ ହେଲାନ ବିଜୁ ବାବୁ ବେଲୁ ଆପଣମାନେ ବିଜୁ ଜନତା ଦଲକେ ସ୍ଥାପନ କରିଛନ୍, ଆପଣମାନଙ୍କର ଆଜକା ସତ୍ତା ନାନ, ଇଟା ସ୍ୱୀକାର କରବାରକେ ପଡ଼ବା ଯେ କାଲିର ଗୁଟେ ଛୁଆକେ ଯେ କି ଇନକେ କଲେକ୍ଟର ଚାକରି କରବାରକେ ଆଇଥିଲା, ଆପଣମାନେ ନବୀନ ପଟ୍ଟନାୟକ ବଇଚାର ଯାଇକରି ତାର ଗୋଡ଼ ଧରୁଛନ୍ ପହଲା। ଗୁଟେ ଲଜ୍ଜା ଏ, ଅତିଶୟ ଲଜ୍ଜା ଆଜ୍ଞା। ଦେହେ ଯଦି ଲାଜ ସରମ ମାନ ମହତ ଇଜ୍ଜତ ମର୍ଯ୍ୟାଦା ଆପଣମାନଙ୍କର ଥିବା ବୋଲିକରି ଯଦି ଭାବୁଛନ୍, ବିଜୁ ଜନତା ଦଲର ମୋର୍ ଏମଏଲଏ, ଏମପି ଭାଇ ବହେନ ମାନେ, ମୋର୍ ଦଦା ମାନେ, ବଡ଼ ବଡ଼ଖା, ମୋର୍ ମାନତା ଲୋକ ମାନେ, ଯେ ଆପଣମାନଙ୍କର ଯେନ୍ ମାନେ ଛଅ ଛଅ ଥରର ସାଂସଦ ବି ଥିଲେ, ସେମାନେ ବି ବିଜୁ ଜନତା ଦଲ ଛାଡ଼ି ସାରିଲେ ନା, ଆର୍ ସେମାନେ କହୁଛନ୍ ଯେ ନବୀନ ବାବୁର ଆର୍ ଶାସନ ନାଇଁ ଚଲବାର୍ ଓଡ଼ିଶାନୁ। ଆଜ୍ଞା, କେତେଟେ ଗର୍ବ ହେଲାନ, ଯେନ୍ ଜନତା, ଗରିବ ଜନସାଧାରଣ ଆପଣମାନକୁ ଭୋଟ ଦେଇକରି ପଠଉଛନ୍, ବିଧାନସଭାକେ ପଠଉଛନ୍, ଯେ ଆମେ କାଲକେ ତାକର ଅଣ୍ଡରରେ ରହିକରି ଗୁଟେ ଭଲ୍ ଶାସନଟେ ପାଏମୁ ବୋଲି। ଆପଣମାନେ ଗରିବ ଦୁଖୀର ଘର ଘାଟ ଲୁଟୁଛନ୍, ଜଙ୍ଗଲ ଜମି ଲୁଟୁଛନ୍, ଖଣି ଖାଦାନ ଲୁଟୁଛନ୍, ଦାଦାଗିରି କରୁଛନ୍। ଭଟଲି ନିର୍ବାଚନ ମଣ୍ଡଳୀର ଗୁଟେ ଫେସବୁକ୍ ଆଇଡିଟେ ଆପଣମାନେ ଦେଖିନୁନ୍ ଯେ ଆମର ଇନିର୍ ଯେ ସ୍ଥାନୀୟ ଏମଏଲଏ ଅଛନ୍, ତାକର ସମର୍ଥକ ମାନେ ଛାଡ଼ିଛନ୍ ଆଜ୍ଞା। "इलेक्शन इलेक्शन मत खेलना, यहाँ इलेक्शन भी काका करता है और सिलेक्शन भी काका करता है।" କେନ୍ ପ୍ରକାରର କାକାଟା ଇଟା ଜନସାଧାରଣ ଦେଖବାର୍ କେ ଚାହୁଁଛନ୍ ଯେ ଆପଣ କେନ୍ ପ୍ରକାରର କାକାନ୍ ଆର୍ କେନ୍ତା ସିଲେକ୍ସନ କରୁଛନ୍। ଇଲେକ୍ସନ ଆପଣ ଲଢ଼ବେ ସିଂ ବାବୁ, ଆର୍ ସିଲେକ୍ସନ ଜନସାଧାରଣ କରବେ। ଯଦି ଭଲ୍ ଶାସନ ଦେଇଥିବେ, ଯଦି ନିରଲ ଶାସନଟେ ଦେଇଥିବେ, ସମସ୍ତଙ୍କୁ ସମାନ ଆକାରେ ଦେଖିଥିବେ, ତ ଆପଣଙ୍କୁ ପବ୍ଲିକ ସିଲେକ୍ସନ କରବେ। ଆପଣ ଜାନି ନାଇଁ ପାରବାର୍ ସିଂ ଦାଦା, ପିଠ ପଛେ କେନ୍ ପ୍ରକାରର ରାଜନୀତି ଚାଲିଛେ, କେନ୍ ପ୍ରକାର ଗୁଣ୍ଡାଗର୍ଦି ତମର ଭାଇ ଦେଇ ପୁଅ ପତ୍ରା ଲୋକବାକ ତୁମର ବିଜୁ ଜନତା ଦଲର କର୍ମୀ ମାନେ କରୁଛନ୍। ଅଖଣ୍ଡ ଓଡ଼ିଶାର 4.5 କୋଟି ଜନସାଧାରଣ, ମୋର୍ ମା ମାଉସୀ, ମୋର୍ ନବଯୁବକ ଭାଇ ବହେନ ମାନେ, ମତେ ଦେଖୁଥିବାର ମୋର୍ ବଡ଼ ବଡ଼ଖା ମାନତା ଲୋକମାନେ, ଆପଣମାନେ ମୁଡ ଭିତରକେ ଇ କଥାକେ ପୁରଉନ୍ ଆଜ୍ଞା, ଯେ ଇମାନେ ଯେତେବେଲକେ ଦେଖଲେ ତାକର ଶାସନ କଲଟା ବୁଡ଼ବାର୍ କେ ଯାଉଛେ, ଇହାଦେ ସରକାରୀ କଲକେ ଆର୍ ଅର୍ଥର ବଲକେ ଆଗକେ ରଖିଛନ୍। ଗୁଟେ ଗୁଟେ ଭୋଟକେ ଯଦି ବି 10-10 ହଜାର ଟଙ୍କା ଦେଇକରି ଘିନବେ ଇମାନେ। ଆପଣମାନେ ଗୁଟେ କଥା ମୁଡ ଭିତରକେ ଢୁକଉନ୍ ଯେ 5 ବରଷକେ ଆମକୁ 5 ଦୁଣେ 10 ପଡ଼ୁଛେ, ବରଷକ 2000 ଆର୍ ଦିନକ ଯଦି ହିସାବ କରମା 3 ଟଙ୍କା 75 ପଇସା ପଡ଼ୁଛେ। ଆମର ଭୋଟ ଗୁଟକର ମୂଲ୍ୟ 3 ଟଙ୍କା 75 ପଇସା ବୋଲିକରି ଆପଣମାନେ ଯଦି ବିଚାର କରୁଛନ୍, ତାହେଲେ ଗୁଟେ ଗୁଟେ ଭୋଟକେ ବି 10-10 ହଜାର ଟଙ୍କା ଆପଣମାନେ ଯଦି ଡିମାଣ୍ଡ କରବେ, ଇ ପାଣ୍ଡିଆନ ଜନତା ଦଲ ବାଲେ ଦେବେ। ଆମର ମୁଡ ପିଛା 3.5 ଟଙ୍କା, 4 ଟଙ୍କା କାଣା ଆମର ଭୋଟର ମୂଲ୍ୟ ଏକେ, ଆପଣମାନେ ଏନ୍ତା ବିଚାର କରୁଛନ୍ କେ? ଯଦି ଆମେ ସମସ୍ତେ ହେଇକରି ଆଜକା ଗୁଟେ ପଣ କର୍ମା, ଗୁଟେ ପ୍ରତିଜ୍ଞା କର୍ମା, ଜଗନ୍ନାଥର ନାଁ ଧରିକରି, ମା ସମଲେଇର ନାଁ ଧରିକରି, ଯେ ଆମେ ବିକ୍ରି ନାଇଁ ହଉ, ଭୋଟ ଗୁଟେ ବହୁମୂଲ୍ୟ ଜିନିଷଟେ ହେ, କୋଟି କୋଟି ମୂଲ୍ୟ ତାର ଅଛେ। ଯେ ଆମର ଗୁଟେ ଭୋଟ ଲାଗି ବୋଲିକରି କାଏଲ ଜଣେ ବିଧାନସଭାକେ ଯାଉଛେ ଆର୍ ଆମର ଉପରେ ଶାସନ କରୁଛେ। ଗୁଟେ ଭଲ୍ ଲୋକ ଗୁଟେକେ, ଗୁଟେ ଇମାନଦାର ଲୋକ ଗୁଟେକେ ଆପଣମାନେ ବାଛୁନ୍। ମୁଇଁ ଯେହେତୁ ଗୁଟେ ୟୁଟ୍ୟୁବର ହେ, କୌଣସି ଗୁଟେ ପାର୍ଟିକେ ସପୋର୍ଟ କି ଅପୋଜ କରବାରଟା ମୋର୍ ହିସାବେ ଭୁଲ ହେବା। ଇଥିର୍ ଲାଗି ମୁଇଁ ବିଜୁ ଜନତା ଦଲକେ ଅପୋଜ କରୁଛେଁ, ବିରୋଧ କରୁଛେଁ। ମୋର୍ ଘର ଘାଟ ଧନ ଜୀବନ ନେଇଛନ୍ ଇମାନେ, ମତେ ତଲି ତଲାନ୍ତ କରିଛନ୍, ଦାଣ୍ଡର ଭିଖାରୀ ସଜେଇ ନେଇଛନ୍ ଇ ପାଣ୍ଡିଆନ ଜନତା ଦଲର ନେତା ମାନେ। ଆର୍ ଇହାଦେ କହୁଛନ୍ ଆଜ୍ଞା, ସିଂ is king. ଯଦି ସିଂ is king, ବାକି ଲୋକ ଯେତକି ରହେଲେ, ହୁଡ଼ାର, କୁକୁର, କୁଲିଆ, ଭାଲୁ, ମାକର ଆନ୍, ଯଦି ରଜା ଜଣେ ହେଲା, ତାର ପରଜା ମାନକୁ ଇମାନେ ଆଜକା ଇଥାପ କରୁଛନ୍। ଆପଣମାନେ ସବୁ କଥାକେ ମୁଡ ଭିତରେ ପୁରାବେ, ଆର୍ ଇତାକୁ ଆଗାମୀ ନିର୍ବାଚନ ଯେନ୍ ହଉଛେ, ଭଲ୍ କରି ବିଚାର କରି କରି, ନିଜର ବୁଦ୍ଧିକେ ଖର୍ଚ୍ଚା କରି କରି, 3.5 ଟଙ୍କା ତ ବିକ୍ରି ନାଇଁ ହେଇକରି, ମଦ ମାଂସ ଆର୍ 500 ଟଙ୍କାକେ ଲୋଭ ନାଇଁ କରି କରି, ଭଲ୍ ରାୟଟେ ଦେବେ, ଆର୍ ଇ ବିଜୁ ଜନତା ଦଲକେ ପରିବର୍ତ୍ତନ କରି କରି ନୂଆ ସରକାରଟେ ଗଠନ କରବେ ବୋଲି ମୁଇଁ ଆପଣମାନକୁ ବିନୀତ ଅନୁରୋଧ କରୁଛେଁ। ତାର ସାଙ୍ଗେ ସାଙ୍ଗେ ଯେନ୍ ମୋର୍ ବଡ଼ ବଡ଼ଖା ମାନତା ଲୋକମାନେ, ଯେନ୍ ମୋର୍ ମା ମାଉସୀ ମାନେ ଇ ଭିଡିଓକେ ଦେଖୁଛନ୍, ଦୟା କରି ଚ୍ୟାନେଲକେ ଟିକେ ଲାଇକ୍, ସେୟାର ଆର୍ ସବସ୍କ୍ରାଇବ କରବେ। ଆପଣମାନଙ୍କର ଠାନେ ଇଟା ମୋର୍ ବିନମ୍ରତାର ଅନୁରୋଧ ରହେଲା। ଜୟ ମା ସମଲେଇ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଶ୍ରୀରାମ।